ଜୁହାର ସମକୁ, ଜୟ ମା ସମଲେ। ତ ଦାଦା ଜଣକ ଆସିଛନ୍। ଫାଇନାଲି ମିଲିଗନି ମୁଇଁ, ଯେନ୍ଟା ମୋର୍ ଡ୍ରିମ୍ ଥିଲା। ଘରକେ ଆଉ ଆମର୍ ଘରକେ ଆସିକରି ପହଲା ତମକେ କେନ୍ତା ଲାଗୁଛେ? ବହୁତ ଖୁସି ଲାଗଲା, ବହୁତ ଖୁସି ଲାଗଲା। ନେକ୍ସଟ ଥର ଆଇଲେ 1 ଲିଟର ପେଟ୍ରୋଲ ଧରିକି ଆମକେ ରାଇଡର ଘର ଆସିଛ, ହେଲା? 1 ଲିଟର ଏକା ହେବା କାଁ? 10 ଲିଟର ନି ହୋ। 10 ଲିଟର। ବଡ଼ ଜାରଟେ ଧରିକି ଆବ। ଜାର ଦୁଇଟା, ଜର୍କିନ୍ ଜାର ଦୁଇଟା ଧରବ। ଆନବାର, ଆନବାର ଜରୁର। ସପୋର୍ଟ କରବ। ଆଉ ଆଗକେ ଯାଇ ପାରବ ନିଜର କଲଚର। ଏ ଅମକା ଜାଗାରେ ଏତ୍କି ଲୋକ୍ ଅଛନ୍, ସେ ବନାସି, ସେ ବନାସି, ତାର୍ ନୁ କିନି ଆଉ 10ଟା ଜାଗାର ଜିନିଷ୍ ଜାନି ପାରବ, 10ଟା ନାଁ ଜାନି ପାରବ, ଏନ୍ତା ହେସି। ତ ତମର ସପୋର୍ଟ ଆଶୀର୍ବାଦ ସବୁବେଲେ ରହିବାର କଥା, ଏତ୍କି ମୁଇଁ ପ୍ରାର୍ଥନା କରମି କି ଏନ୍ତା ନିସେ କି ମତେ ଖାଲି କର, ଯେତେ ବି କ୍ରିଏଟର ମାନେ ଅଛନ୍, ନିଜର ନିଜର ଭଲ୍ ଜିନିଷ୍ କରୁଛନ୍, ସେମାନକେ ସବୁବେଲେ ସାଥ୍ ଦିଅ, ତାକି ସେମାନେ ଆଉ ଆଗକେ ଯାଇ ପାରବେ, ଆଉ ନିଜର ଜାଗା, ନିଜର ଗାଁ ନାଁ ରଖି ପାରବେ। Thank you so much, BM Vlog 25। ତ ଦେଖ, ଭିଡିଓଟା ଅପଲୋଡ ହେବା। ଅପଲୋଡ ତ ଏଥି ଏକା ହଉଛେ, ବାକି ସବସ୍କ୍ରାଇବ ଟା କରି କରି ଯିବ। ଏବେ ବି ଆସବ ଭାଇ, ସାଙ୍ଗ ସାଥୀ ହିସାବେ ତ ନାଇଁ, ପୁରା ଫ୍ୟାମିଲି ମେମ୍ବର୍ସ ଭାବି ପୁରା, ପୁରା, ପୁରା। ସେତେବେଲେ କେନ୍ ଆଜ୍ଞା ତମକେ ଫିଲ୍ ହେବା କି ନାଇଁ, ଆକ୍ଚୁଆଲି ରେ କାଣା ହେ, ଗୁଟେ ଫ୍ୟାମିଲି ଜୁଡ଼ି ପାରବ ଆଉ ରିଆଲିଟିଟା ଜାନି ପାରବ। ଆଉ ଗୁଟେ ଜିନିଷ୍ କ୍ୱେଶ୍ଚିନ୍ ପଡ୍ସି କି ଭିଡିଓ ମାଧ୍ୟମରେ ବି କହି ଦଉଛେଁ, ଲୋକ୍ କହେସନ୍ କି ଦାଦା, ତମର ଘରେ ଜାତିବାଦ ହେସି କେଁ, ମାନେ ଅଲଗା ଜାତିର ଲୋକ୍ ଆମେ ଯାଇ ପାରମୁ କେଁ, ଏନ୍ତା ବହୁତ ହେସି ତ। Hello guys, welcome to my new vlog. ଆଶା କରୁଛେଁ କି ଆପଣମାନେ ବହୁତ ଭଲରେ ଥିବେ ଗାଇସ୍, ମୁଇଁ ବି ବହୁତ ଭଲରେ ଅଛେଁ। ତ ଆପଣମାନେ ଥମ୍ବନେଲ୍ ଦେଖିକରି ତ ଜାନି ଯାଇଥିବେ ନା ମୁଇଁ କାହାକେ ମିଲବା ଲାଗି ଯାଉଛେଁ। ସପନାଟେ ଅଛେ ମିଲବା ଲାଗି ତାକର୍ ସାଙ୍ଗେ। ତ ଚାଲ ଯିମା ଆମେ, ତ ଭିଡିଓରେ ଲାଗି ରହ। ଫାଇନାଲି ଗାଇସ୍, ଯୋଗେନ୍ଦ୍ର ଦା ଘରକେ ପହଞ୍ଚି ଗନୁ, ଦେଖି ପାରୁଥିବ ଆପଣମାନେ। ବାହାରେ ତାକର ବାଇକ୍ ଅଛେ ଏନେ, ସେମାନେ ନେଇନ, ଆସବେ ଇହାଦେ। ଗାଇସ୍, ଦେଖି ପାରୁଥିବ ଯୋଗେନ୍ଦ୍ର ଦା ଏବେ ବଲ୍ ଗୁଲା ଖେଲେ ଆସିଛନ୍। ଫୁଟବଲ ଖେଲିବ ନଦୀ ଦେଖି ତ କମାମି ଆରେ। ହଁ, କଣ ଷ୍ଟାର୍ଟ କର ବୋଇଲେ ମୁଇଁ କାଁ କରମି? ହେ, ଦେଖ, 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 ଦେଖ। ଦେଖ ଦାଦା। ନାଇଁ, ବନେ ମୁଇଁ ଏଟା ଖାଲି ସପନାଟା ଥିଲା ଯୋଗେନ୍ଦ୍ର ଦାକେ ମିଲବା ଲାଗି, ଫାଇନାଲି ଆଜି ମିଲି ଯାଇଛେ ତାକର ସାଙ୍ଗେ। ଆଚ୍ଛା। ନାଇଁ, ଚାଲ, ମୋର୍ ସାଙ୍ଗେ ଚାଲ, ଛାଣବା। କେନ ଖେଲୁଥିଲେ ଆକ୍ଚୁଆଲି ଫୁଟବଲ? ବନ୍ଧ ଭିତରେ, ବନ୍ଧ ଭିତରେ। ଦେଖିଲ, ବନ୍ଧ ଭିତରେ ମାନେ ଖେଲିକରି ପେଟ୍ କମେଇ ଅଲଗା ଜାଗା। ଆଉ ଆସିଯାଇଛନ୍ ଆମର ଆଲୋକ ଭାଇ। ତ ପ୍ରସାଦ ବାରିକ। ଭକ୍ତ ପ୍ରସାଦ ବାରିକ। ଓକେ, thank you. ଆଉ ହେଟା ତ ଜାଣିଛ, ଆମର ଗାଁର ପିଲା ଆଉ ଚନ୍ଦନ ବଢିଆ। ତ ଚନ୍ଦନ ଆସିଛନ୍ ଆଉ ପୁରା ଚମକି ଯାଉଛନ୍, ଗହରି ଯାଉଛେ। ଆଲୋକ ଭାଇ ଆସିଛନ୍ ଆମର। ଚାଲ, ମୁଁ ଖାତିରଦାରୀ କରମୁ। ହେଲା। ଏଟା ଚନ୍ଦନ କରେ, ମୁଁ ମୁହଁ ଦଉଛେ। ହଏ। ତାପରେ ମେଡିକାଲ ପ୍ରୋବ୍ଲେମ ହେଲା। ହଁ। ମେଡିକାଲ ପ୍ରୋବ୍ଲେମ ପରେ ରାଇଡ୍ ଗଲି, ରାଇଡ୍ ବାଲା ତାର ଖେଲା ଦୌଡ଼ା କିଛି ବି ନାଇଁ କରୁଛି। ପୁରା ସେ ତ ସେଥିଲାଗି ଟିକେ ଦିହି ବି ଆକ୍ଚୁଆଲି ଏତ୍କି ଆକ୍ଚୁଆଲି ଠିକ୍ ଅଛେ, କ୍ୟାଁ ଫୁଲୁଛେ? ନାଇଁ, ନାଇଁ, ନାଇଁ। ଇଟା ନାଇଁ, ଇ ସିକ୍ସ ପ୍ୟାକ୍ ନାଇଁ ଏଇଟା। ହଁ। ଇଟା ଯେନ୍ ଧରି ହଉଛି। ହେଟା ଇଟା କାଣା କମାବାର ଅଛେ ଭାଇ। ତମକେ ଲାଗୁଛେ? ମତେ ଲାଗୁଛେ ଗୋଟେ କଣ୍ଟେଣ୍ଟ କ୍ରିଏଟର ଲାଗି ବହୁତ ବଡ ଚ୍ୟାଲେଞ୍ଜ ହେ ଇଟା କମାବାଟା ପେଟ୍ କେ। ଏକ ମାସ ତି କମି ଯିବା ହେଲା, ଚ୍ୟାଲେଞ୍ଜ ଲଗା। କଥା କହୁଛ, ଲେକିନ୍ ନି ହୁଏ, ନି ହୁଏ। ଦେଖୁ ତ। ଚାନ୍ସ ନା। ହଁ, ଲାଗୁଛି ହୋ। ଚ୍ୟାଲେଞ୍ଜ କରିଦମା ଦେ। ମତେ ଗୋଟେ କହ, କହ। ହେଇଯିବା, ହେଇଯିବା, ହେଇଯିବା। ଫେର୍ ଏଡିଟ୍ କରବ। ଫେର୍ କେତେବେଳେ ତମକେ ଶୋଇବା ଲାଗି ଟାଇମ୍ ମିଲବା, କେତେବେଳେ ଉଠବାର, କେତେବେଳେ ଜିମ୍ କରବ? ଇଟା ତ ଲାଇଫ୍ ରେ ଚ୍ୟାଲେଞ୍ଜ ହେ। ହଁ, ହେଥିଲାଗି ଇ ଜିନିଷ ଯଦି ନାଇଁ କରବ କେନେ, ତ ତମେ କାଣା ଜିଉଛ ଲାଇଫ୍ କେ କହ? ଲେକିନ୍ ଘରେ ନି ରହେ, ସେଥିଲାଗି ମୋର୍ ଭିଡିଓ ବି ଲେଟ୍ ହେସି, ଆର୍ ମୁଇଁ କେତେବେଳେ କେନିକେ ରହିସି, ମୋର୍ ସୋର୍ ନି ନା। ଯେତେବେଳେ ଘରେ ରହବ, ଏଡିଟିଂ କରବାରୁ ଦୁଇ ଦୁଇଟା କ୍ୟାମେରାରୁ ଜାନିଛ, ଆନି କରି ଏଡିଟ୍ କରବା ତକ୍ ଟାଇମ୍ କେତେ ୱେଷ୍ଟ ହେସି। ଫେର୍ ଜୁଡ଼ାବାଟା ଟିକେ ଟାଇମ୍ ହେଇଯାସି। କାଢ଼ବା। ଜାନଛ କି ନି? ଇ ସୋସିଆଲ ମିଡିଆର ଭରସାରେ ଯଦି କେତେବେଳେ ଭରସା ନାଇଁ, କେତେବେଳେ କାଣା ହେବା ନି ଜାନବାର୍। ଯେନ୍ଟା ଆମେ କଲର ପୁଟି କାମ କରୁଛୁ, ଆମର ଯେନ୍ଟା ଡେଲି ଲାଇଫ୍ ଅଛେ ନି କେଁ, କିଛି ପ୍ରୋବ୍ଲେମ୍ ହେଲେ ବି ଆମେ ଇନ ସେଟେଲ୍ ହେଇପାରମୁ। ବାକି ଇ ଜିନିଷ୍ କେ ଛାଡ଼ି ଦେନୁ ବୋଲେ ଆମକେ ଭୁକେ ଶୋଇବାକେ ବି ପଡ଼ବା। ସେଥିଲାଗି ନା ନିଜର କାମ କେ ପହଲା ନେଇ ଛାଡ଼, ପାର୍ଟ ଟାଇମ୍ ହିସାବରେ ବି କର, ଆଉ ସୋସିଆଲ ମିଡିଆ କେ ତ ପହଲା ପାର୍ଟ ଟାଇମ୍ ହିସାବରେ ପୁରା ସକ୍ସେସ୍ ହେଲା ପରେ ଦେଖ, ଆଉ ତମରଟା ବେଟି ଟୁନି କରେ ନା। ମୋର୍ ଲକ୍ଷ୍ମୀ ଗାଡ଼ି ଇଟା, ଇଟା ନି ହେଲେ ତ କମେଇ ଖେଇ ନି ପାରୁ। ଆର୍ ଏଇଟା ହେଲା ଆମର ସେଟା ବୁଲାବୁଲି ଯେନ୍ଟା ବି ଆମର ସୋସିଆଲ ମିଡିଆ ଲାଇଫ୍ ରେ ସେ ଜିନିଷଟା ୟୁଜ୍ ବେଲେ ଏଇ ଗାଡ଼ି ସବୁଦିନ କାମ ହେସି, ଟାଇମ୍ ବୋଲେ ବସି ହବ। ଫ୍ୟାମିଲି ଲାଗି ବି ଅଛେ, ସଫର ଲାଗି ଅଛେ, ମୁଇଁ ବି କାମ ଯାସେ ଯେନିକେ ପଡଲେ। ଆଉ ହେଟା ଖାଲି ବୁଲା କିଣବା ଲାଗି, ହେତି କିଛି କାମ ନାଇଁ। ହେଟା କିଛି କାମ ନାଇଁ। ହେନୁ ବଜାରରୁ ତୁନ୍ ଶାଗ୍ ଆନବା ଲାଗି ମୁସ୍କିଲ ହେଇଯାଏସି। 18, 19, 20, 21, 22, 23। ମାନେ ହିସାବ କଲା ତ ବିଲ୍ ବୁଡ଼ି ଯିବା। ବିଲ୍ ବୁଡ଼ି ଯିବା। ସାତ ହେଲା କେଁ? ମୋରଟା 2019 6 ହେଲା। କମ୍ ପଢା ଲିଖା ଲୋକ ଭାଇ, ହାତ ନି ଗଣଲେ, ଆଙ୍ଗୁଠି ନି ଗଣଲେ ନି କାମ ଦିଏ, ଜାନଛ କି ନି? ତ ସେଇଟା ରଖ। ଆସିଷ୍ଟାଣ୍ଟ। ଆସିଷ୍ଟାଣ୍ଟ ରଖ। ଆରେ ସେ ବୁଝାବୁଝି କରବା। ମୁଇଁ ଅଛେ। ନାଇଁ, ମୁଇଁ ରହେମି। କ୍ରେଡିଟ୍। ହେଟାକେ ଯଦି ମୁଇଁ ରଖମି ବୋଲେ ସିମେଣ୍ଟ ବସ୍ତା କେନ୍ ଗନବା, ହେଟା ଫିର୍ ମୁସ୍କିଲ ହେଇଯାଉଛେ। 10-15 ହଜାର ଦେଲେ ବି ଓକେ। ଗଲା କରି ଟିକେ କର। ଶସ୍ତା ଥି ରହେମି। ଚାଲ, କେତେ ଦବ, ଡିଲ୍ କର, କେତେ ଶସ୍ତା ଥି ଦବ? କେତେ ଟଙ୍କା ଦବ? ତମେ କେତେ ବୋଲଛ କହ? ତମେ କେତେ ଟଙ୍କା? ଏମାନେ 10 ବୋଲୁଛନ୍, ବେଲେ ତମେ 8। ଆର୍ ତମେ? ମୁଇଁ 5। 5। ଆର୍ 5001। ଏନ୍ତା କରବ ବୋଲେ 5002। ଏନ୍ତା କରବ ବୋଲେ ଟଙ୍କା ନିଜେ ଏକା ବୁଡ଼େ ହେବ। ନିଜେ ଏକା ବୁଡ଼େ ହେବ, ହେଲା। ତ ଗାଇସ୍, ଯୋଗେନ୍ଦ୍ର ଦାସ ସାଙ୍ଗେ ମିଲବାର ମୋର୍ ସପନା ଥିଲା ବହୁତ ଦିନରୁ, ଆଉ ଆଜି ମୁଇଁ ଫାଇନାଲି ଯୋଗେନ୍ଦ୍ର ଦାସ ସାଙ୍ଗେ ମିଲିଛେ, ଆଉ ମତେ ବହୁତ ଖୁସ ଲାଗଲା guys. Thank you so much ଦା। ଜୁହାର ସମକୁ, ଜୟ ମା ସମଲେଇ। ତ ଦାଦା ଜଣକ ଆସିଛନ୍ ରାୟପୁରରୁ। ତ ଆମର ପଛଆଡ଼େ କୁନାତି ଆଲୋକ କୁମାରୀ ଅଛନ୍, ଦେଖିପାରୁଥିବ। ଦେଖିପାରୁଥିବ। ଆଉ ଆଲୋକ କୁମାରୀ ବି ଆକ୍ଚୁଆଲି ମୁଇଁ ମେଡିକାଲରେ ଥିଲି, ଆସିଥିଲେ। ଆଉ ଏଇଟା ଆମର ଘରକେ ସେକେଣ୍ଡ ଟାଇମ୍ ବେଲେ, ଘରକେ ଆବାରଟା ଫାର୍ଷ୍ଟ ଟାଇମ୍ ହେ, ଲେକିନ୍ ମୋର୍ ସାଙ୍ଗେ ମିଲବାରଟା ତ ମୁଇଁ ବି ତାକର, ହଁ, ଚାର ନମ୍ବର ଟାଇମ୍। କାହିଁକି ମୁଇଁ ବି ଯାଇଥିଲି ଦୁଇଥର ତାକର ଘରକେ। ତ ରାସ୍ତାରେ ଥରେ ମିଲିଥିଲି, ତାକର ଘରକେ ଯାଇଥିଲି। ଆଉ ମାହିକେ ଆନବାର ପ୍ଲାନିଂଟା ଥିଲା, ଲେକିନ୍ ମାହିକେ ନି ଆନି ପଲେଇ ଆସିଲି। ଖାସ୍ ମୋର୍ ଲାଗି ଆସିଲେ, ମତେ ମିଲବାର ଥିଲା ତୁମର ସାଙ୍ଗେ। ଇମାନଙ୍କର ବିହା ଆଉ ଥରେ ଆମର ଘରେ ବି କରବାର ଅଛି। ବୁଝିଦେବ। ନାଇଁ, ଆମର ଘରେ ସେ ପ୍ୟାନ୍ ରୁକସନ୍ ବି। ଆଚ୍ଛା, ହଁ। ସେଟା କରାଯିବା। ତ thank you so much ଆସବା ଲାଗି ଆମର ଘରକେ, ଆଉ ଆମର ଘରକେ ଆସିକରି ପହଲା ତମକେ କେନ୍ତା ଲାଗୁଛେ? ବହୁତ ଖୁସି ଲାଗଲା, ବହୁତ ଖୁସି ଲାଗଲା। ଆଉ ଥରେ ହେବା ଲାଗି ଇଚ୍ଛା ହଉଛେ କି? ବଡ଼ ମା ସାଙ୍ଗେ ମିଲିକିନା ବହୁତ ଖୁସି ଲାଗଲା। ଆଉ ଥରେ ହେବା କି କହିଦିଅ। ଖାନା ପିନା ଆଉ ଥରେ କାଣା, 50 ଥର ବି ଆସବେ ମୁଇଁ। ପକ୍କା ତ? ପକ୍କା, ପକ୍କା, 100%। ଲେକିନ୍ ନେକ୍ସଟ ଥର ହେଲେ 1 ଲିଟର ପେଟ୍ରୋଲ ଧରିକି ରାଇଡର ଘର ଆସିବ, ହେଲା? ନାଇଁ, ନାଇଁ, 1 ଲିଟର ଏକା ହେବା କାଁ? 10 ଲିଟର ନାଇଁ ହୋ। 10 ଲିଟର। ବଡ଼ ଜାରଟା ଧରିକି ଆବ। ଜାର ଦୁଇଟା, ଜର୍କିଂ ଜାର ଦୁଇଟା ଧର। ଆନବାର, ଆନବାର ଜରୁରୀ। ରାଇଡର ଘରକେ ଆସୁଛ, ରାଇଡର କେ ଆସ, ମିଠା ଧରିକି ଆଇବା ଦରକାର ନା, ପେଟ୍ରୋଲ ପୋଟ୍ରୋଲ ଟିକେ ଆନି କରି ଆଇବ, ହେଲା? ଦିଲ ଖୁସି ହେସି ନି ହୋ। ଆଉ ସବକେ ଆମେ ୱେଲକମ୍ କରୁଛୁ ଭାଇ ମାନେ, ଟିକେ ପ୍ୟାର ଦବ, ସପୋର୍ଟ ଦବ, ଏନ୍ତା ହିଁ କାଏଁ ଯେ କି ନିଜର କଲଚରର ଲୋକ ମାନକେ ଯଦି ତମେ ସପୋର୍ଟ କରବ, ଆଉ ଆଗକେ ଯାଇ ପାରବ। ନିଜର କଲଚର ରେ ଅମକା ଜାଗାରେ ଏତ୍କି ଲୋକ ଅଛନ୍, ସେ ବନାସି, ସେ ବନାସି, ତାର୍ ନୁ କିନି ଆଉ 10ଟା ଜାଗାର ଜିନିଷ୍ ଜାନି ପାରବ, 10ଟା ନାଁ ଜାନି ପାରବ, ଏନ୍ତା ହେସି। ତ ତମର ସପୋର୍ଟ ଆଶୀର୍ବାଦ ସବୁବେଲେ ରହେବାର କଥା, ଏତ୍କି ମୁଇଁ ପ୍ରାର୍ଥନା କରମି କି ଏନ୍ତା ନିସେ କି ମତେ ଖାଲି କର, ଯେତେ ବି କ୍ରିଏଟର ମାନେ ଅଛନ୍, ନିଜର ନିଜର ଭଲ୍ ଜିନିଷ୍ କରୁଛନ୍, ସେମାନକେ ସବୁବେଲେ ସାଥ୍ ଦିଅ, ତାକି ସେମାନେ ଆଉ ଆଗକେ ଯାଇ ପାରବେ, ଆଉ ନିଜର ଜାଗା, ନିଜର ଗାଁ ନାଁ ରଖି ପାରବେ। Thank you so much. Happy ତ? Happy, happy. 25, BM vlog 25। ତ ଦେଖ, ଭିଡିଓଟା ଅପଲୋଡ ହେବା। ଅପଲୋଡ ତ ଏଥି ଏକା ହଉଛେ, ବାକି ସବସ୍କ୍ରାଇବଟା କରି କରି ଯିବ, ତାକି ଇମନକେ ଆଉ ସାହସ ପୂର୍ବା, ଆଉ ଭଲ୍ ଭଲ୍ ଜିନିଷ୍ ଟିକେ ନୂଆ ଚ୍ୟାନେଲ ବନାବା ଲାଗି, ଆଉ ନୂଆ ଚ୍ୟାନେଲ ଷ୍ଟାର୍ଟ କରିଛନ୍। ଏନ୍ତା ସପୋର୍ଟ ଯିବା, କାଁ ବୋଲଛ? Thank you so much. ଆଲୋ, କାଣା ତୋ ଆଗେ? ନାଇଁ, ନାଇଁ, ମୁଇଁ ଟିକେ ତମେ, ମୁଇଁ ତ ସକାଳୁ ଇମାନେ ତ ଜାନୁଛ, ଇମାନେ ତ ପୁରା ସକାଳ ବେଲେ ଫୁଟବଲ ଖେଳୁଛନ୍। ଏଟା ମୋର୍ ବିହାର ଡିଲ୍ କରି ଆଛନ୍ ଯେ ରନ୍ଧା ବଟା ଥି କେତେ ଟଙ୍କା ଦେବ? ନାଇଁ, ନାଇଁ। ଯେ ମୁଇଁ ଭାବୁଛେଁ କି ଆଲୋକ ପହଲା ତୁମେ ଟୁକେଲ ଖୋଜିମି ବୋଲଛେ। ସବୁ ମୋର୍ ଜିମ୍ମେଦାରୀ ଅଛି ଇହାଦେ। ହେଲା, କେନ୍ତା ଲାଗି ମତେ କହିଦେଇଛନ୍ ନା, ବଡ଼ ମା ବି କହିଲେ, ଟୁକେଲ ତମେ ନୁ ରନ୍ଧା ବୋଲଛନ୍। ପହଲା ଟୁକେଲ ଦେଖମି, ତାପରେ ରନ୍ଧା ଅର୍ଡର ନେମି, ଆର୍ ଏତେ ପଇସା ଏମାନଙ୍କର ନେମି ନି କେଁ? ହିସାବ ନି ନାଇଁ ହେଲା ତ। ବହୁତ ଟୁକେଲ ଗୁଟେ ନୁରି ଦିଅ। ବହୁତ ଟୁକେଲ ନୁରି ଦିଅ। ମିଲିଯିବା, ମିଲିଯିବା। ବହୁତ ଟୁକେଲ ତ ମୁଇଁ ନୁରି ଦଉଛେଁ ଭାଇ। ମୁଇଁ ରାୟପୁର ମାତ୍ର କାଣା ହେଇଗଲା? 110 ଦିନ ଭିତରେ ମୁଇଁ ନୁରି କରି ଆସୁଛେଁ ଟୁକେଲ। 45 ଦିନ ଭିତରେ ମୁଇଁ ଡଗରେ କରିଦେମି। Thank you everyone. Thank you so much. ଆଶୀର୍ବାଦ। ଆଉ ଚ୍ୟାନେଲ କେ, ନୂଆ ଚ୍ୟାନେଲ ଗାଇସ୍, ଲାଇକ୍, ସେୟାର, କମେଣ୍ଟ କରବ ଆଉ ସବସ୍କ୍ରାଇବ ଟିକେ କରିଦେବ। ସବସ୍କ୍ରାଇବ କରିଦିଅ। ଯୋଗେନ୍ଦ୍ର ଦା କହେଲେ ନା ବେଲେ ଜରୁର କରବ। ଆଲୋକ ଦା ବି କହେଲେ ନା ବେଲେ ଟିକେ କରବ। କରବେ, କରବେ, କାଏଁ ନାଇଁ କରବେ? ଆମର ଭାଇ ମାନେ ନିଜର ଫ୍ୟାମିଲି ନାଇଁ ତ କରବେ ହିଁ କରବେ। ତ ଭାଇ ମାନେ, ଏବେ ଆମେ ବାହାରୁଛୁ, ଯୋଗେନ୍ଦ୍ର କେ କର୍ମା, ନାଇଁ, ଆମେ ଯିମା ବିଦାୟ। ନାଇଁ, ମତେ ଖେଦି ଦିଅ ତମେ। ଆମେ ବିଦାୟ କରିଦମା ଆମେ, ହେଲା। ଆମର ଏକା ଘରେ ଭାଇ, ହେଲା। ଖେଦି ବି ଦମା ମନକେ ଦେଖ। ତ ଚାଲ ଆମେ ଯାଉଁ, ନାଇଲେ ଲେଟ୍ ହେଇଯିମା। ଆଉ ଯିଏ ବି ଆସବ ଭାଇ, ସାଙ୍ଗ ସାଥୀ ହିସାବେ ତ ନାଇଁ, ପୁରା ଫ୍ୟାମିଲି ମେମ୍ବର୍ସ ଭାବି ପୁରା, ପୁରା, ପୁରା। ସେତେବେଲକେ ନାଇଁ ତମକେ ଫିଲ୍ ହେବା କି ନାଇଁ, ଆକ୍ଚୁଆଲି ରେ କାଣା ହେ, ଗୁଟେ ଫ୍ୟାମିଲି ଜୁଡ଼ି ପାରବ, ଆଉ ରିଆଲିଟିଟା ଜାନି ପାରବ। ଡରବନି। ବିନ୍ଦାସ। ଆରେ ଏନ୍ତା ଭାବନି, ହେଲା। ଏନ୍ତା ଭାବନି, କାଣା ହେବା, କାଣା ନି, କେଁ ବୋଲବେ, କେଁ ନି, ବିନ୍ଦାସ ଆସ, ତମର ଏକା ଘର ଭାଇଟା, ତମର ଏକା ଫ୍ୟାମିଲି, ହେଲା। ସବୁବେଲେ ୱେଲକମ୍। ସବୁବେଲେ। ଆଉ ଗୁଟେ ଜିନିଷ କ୍ୱେଶ୍ଚିନ୍ ପଡ୍ସି, ଇ ଭିଡିଓ ମାଧ୍ୟମରେ ମୁଇଁ କହି ଦଉଛେଁ, ଲୋକ୍ କହେସନ୍ କି ଦାଦା ତମର ଘରେ ଜାତିବାଦ ହେସି କେଁ? ମାନେ ଅଲଗା ଜାତିର୍ ଲୋକ୍ ଆମେ ଯାଇ ପାରମୁ କେଁ? ଏନ୍ତା ବହୁତ ହେସି। ତ ମୁଇଁ ଗୁଟେ ଜିନିଷ କହେମି ଭାଇ ମାନେ, ଆମେ ଇନସାନ୍ କେ ଦେଖସୁଁ, ଜାତି କେ କିଛି ନାଇଁ। ଆମର୍ ଜାତି ଧରମଟା ନା ସିଧା ଜିନିଷଟେ ଅଛେ। ଆମର୍ ଜାତି ଧରମଟା ଏଥିର୍ ଲାଗି କରାହେଇଛେ କି ଆମେ ନିଜର୍ ନିଜର୍ ହିସାବେ ରହି ପାରମୁ, କେନ୍ତା କରି ଆମର୍ ଜୀବନ ଯାପନ କେ ଆଗକେ ବିତେଇ ପାରମୁ, ସେ ହିସାବେ ଅଛେ। ଇତାର୍ ମତଲବ ନି ସେ ଯେ କାହାକେ ହେଟ୍ କରମୁ, କେନ୍ ଛୋଟ୍ ଜାତି, କେ ବଡ଼୍ ଜାତି, ଏନ୍ତା କିଛି ବି ନା। ଆମର୍ ଘରକେ ଏନି ପର୍ସନ୍, ଏନି ଲୋକ୍ ଆସ, ଆମେ ସବୁବେଲେ ୱେଲକମ୍ କରମୁ। ଆଉ ଆମର୍ ଘରର୍ ସାଙ୍ଗେ ମିଲ, ତମେ ଜାନି ପାରବ। ଆଉ ଜାତିବାଦରେ ମୁଇଁ କେଭେ ନେଇ ମାନେ, କାଏଁ ଯେ କି ସବୁ ଆମେ ଭାଇ ଭାଇ, ଆମର୍ କାଷ୍ଟ ଅଲଗା ଅଲଗା ଏ, ସିଧା ଜିନିଷଟେ କହି ଦଉଛେଁ। ସେଟା କିନି ଖରାପ ଜିନିଷ୍ ନି ସେ ଭାଇ ମାନେ, ବୁଝବାର୍ ଲାଗି ଗଲେ ସେଟା ଭଲ୍ ଜିନିଷ୍ ଏ। କାଏଁ ଯେ କି ଆମର୍ ଯେନ୍ ରିଲେସନ୍ ନି ହଉଛେ, କକା, ବବା, ଅଜା, ମାମୁଁ, ଯେନ୍ ପଡ଼ା ଯେନ୍ ରିଲେସନ୍ଟା ବନୁଛେ, ଇ ଜାତି କାଷ୍ଟ ରୁ ବନିଛି ନି? କାଷ୍ଟ ଲାଗି। ଇ ଜିନିଷ୍ ନେଇ ଥିଲେ ନିକେ ସେ ସବେ ସମାନ ହେଇଯାଏତ। ତ ସେ ଜିନିଷ୍ କେ କିଏ ବି ନେଇ ନେବ କି ଇ ଅମକା ଜାତ, ସେ ସମକା ଜାତ। ସେଥିର୍ ଲାଗି ନା ସବୁବେଲେ ଆମେ ସବକେ ୱେଲକମ୍ କରୁଛୁଁ। ସବୁବେଲେ ଆସ, ଛୋଟ୍ ବଡ଼ ଯାହା ବି ଅଛେ, ଆମର୍ ଲାଗି ସବୁ ଆମର୍ ଫ୍ୟାମିଲି ମେମ୍ବର୍ସ ହେ। Love you so much. ଖାଲି ସୋସିଆଲ ମିଡ଼ିଆରେ ବୋଲିକରି ନାଇଁ ସେ, ଆମର୍ ରିଏଲ୍ ଲାଇଫ୍ରେ ଇ ଜିନିଷଟା ହେସି। ଆଉ ଆମର୍ ଆଶେପାଶେ ଯେତେ ଅଛନ୍ ସେମାନେ ଜାନି ପାରିଥିବେ। କିଛି ଏନ୍ତା ନି ଭାବବ, ଆରାମ ସେ ଆସ, ବିନ୍ଦାସ। ସବୁବେଲେ ୱେଲକମ୍ ହେ, ହେଲା? ଆଚ୍ଛା। ବିଏନ୍ ବିଏନ୍ ବ୍ଲଗ 25 ହେ ଭାଇ। ତ ଭାଇ କେ ପୁରା କାଣା ବୋଲସନ୍, ଢେଲ ମାର, ପଥର ମାର, ଯା। ଇ କୋନ୍ ଆମର ଆଙ୍ଗୁଠ ଯେନ୍ ଇ ସୁତ୍ରେ ଏକା। ହଁ। ଇ ତରା କେ ଥିସି। ଇ ତରା କେ ହଉ। ଆଚ୍ଛା, ଇ ତରା କେ। ନାଇଁ, ନାଇଁ, ଇ ତରା କେ ଥିସି, ଇ ତରା କେ ଥିସି। ମହାନ ମୁସ୍କିଲ ହେଇଗଲା। ଜୟ ମା ସମଲେଇ। ଦେଖ ହେଲା। ଦବାଟା ନି ବୋଲ। ତ ଚାଲ। ଆଉ ଇ ଜାଗା। ଦେଖ, ଚିହ୍ନା ଅଛେ ତାହେଲେ ପୁରା। ଏଟା ପୁରା ଦେଖ। ହେଲା ବାକି ହେଇଛି। ପେଟ୍ କେନ୍ ଦେଖ, ଚିହ୍ନା କେ ଦେଖ। ତ ଏବେ ତ ଠିକ୍ ଅଛେ। ଆଉ ସେଟା ଗୁଟେ ବହୁତ ବଡ଼ ଶିକ୍ଷା କି ସେନୁ ରାଇଡିଂ ଯଦି କହେମି କି ରାଇଡ୍ କରୁଛ, ଯେନ୍ କି ଯାଉଛ, ହେଲମେଟ୍ ଲଗ। ହେଲମେଟ୍ ସାଙ୍ଗେ ସାଙ୍ଗେ କାଣା ଦରକାର, ଜଲଦି କହ। ହେଲମେଟ୍ ସାଙ୍ଗେ ସାଙ୍ଗେ ଦେଖ, ବୁଟ୍ ତ ଯେନ୍ ବି ତମେ ଘରୁ ବାହାରିଲେ ବୁଟ୍ ଦରକାର। ହଁ। କାଏଁ କି ଦେଖୁଛ, ଗୁଡ଼ି ମ୍ୟାଚ୍ ବି ପଲେଇ ଆଇବା, ବାଜି ଦେଲେ କି ପ୍ରୋବ୍ଲେମ୍ ହେଇଯାସି। ଚଷମା, ହେଲମେଟ୍। ଚଷମା ତ ମୁଇଁ ପ୍ରେଫର କରମି କି ହେଲମେଟ୍ ଲଗ, ବିନା ହେଲମେଟ୍ ତ ଭଲ୍ ନାଇଁ ସେ ରାଇଡ୍ କରବାଟା, ଜାନିଛ। ଆଉ ଇ ଜିନିଷ୍ କହବାକେ ନି ପଡ଼େ, ତମେ ନିଜେ ବୁଝି ପାରୁଥିବ। ଆଉ ଲାଇସେନ୍ସ ଫାଇସେନ୍ସ ମାନେ ବନେଇ ପକ ଯାହା ନି ନ, କାଏଁ ଯେ କି ଆଗକେ ବହୁତ ଷ୍ଟ୍ରିକ୍ଟ ହେବାର୍ ଲାଗି ଯାଉଛେ। ବିନା ଲାଇସେନ୍ସ ତମେ ଚଲେଇ ନି ପାର। ଆଉ ଯେନ୍ଟା ତିନିଟା ଚାରିଟା ନି ବସୁଛ କେଁ, ସେଟା ବି ଆକ୍ଚୁଆଲି ପ୍ରୋବ୍ଲେମ୍ ହେ। ଏମଟି ବାଲା କେ ସହି ହୋ, ଦୁଇ ଲୋକ୍ ନୁ ଜାଦା ନି ଧରେ, ଜାଁ ବୋଲଛ? ହେଟା ବି ହେ ଯେ, ତାପରେ ଯେନ୍ ମାନେ ଆମେ କାଣା କି ତିନି ଲୋକ୍ ବସି ଦଉଛେ, ଚାର୍ ଲୋକ୍ ବସି ଦଉଛେ, ଆମର ଏନ୍ତା ହଉଛେ କି ପିଲା ସେ ଜିନିଷ୍ ମାନେ ଆକ୍ଚୁଆଲି ଆମର ଲାଗି ହାନିକାରକ ହେ। ପହଲା ଜିନିଷ୍ ତ ସେ ଜିନିଷ୍ ମାନେ ଟିକେ ସେଫ୍ଟି ଦେବ, ଧ୍ୟାନ ଦେବ, ଯେନ୍ତା କି ନିଜର ତମେ କମ କାଣା ହେଲା, ଯଦି ତମେ ସେଫ୍ଟି ଜ୍ୟାକେଟ୍ ପିନ୍ଧିଥିତ, ରାଇଡିଂ ଜ୍ୟାକେଟ୍, ବେଲେ ବହୁତ ହଁ, ମତେ କିଛି ନାଇଁ ହେଇଥିଲା ପ୍ରୋବ୍ଲେମ୍, ମାନେ ଏତେ ନାଇଁ ହେଇଥିଲା। ଦେଖ, ଏତେ ଯେନ୍ ହେଲା, ଆଉ ସବକର୍ନୁ କାଣା ଜାନଛ, ମୁଇଁ ଯେତେବେଲେ ପଢ଼ଲି, ମୋର୍ ମୁଡ୍ ମେନ୍ଟା, ମୋର୍ ମୁଡ୍ ସାଇଡ୍ ଚାଞ୍ଚି ହେଇଯାଇଥିଲା ଏନ୍ତା। ହେଲମେଟ୍ ନି ପିନ୍ଧିଲେ? ନି ପିନ୍ଧିଲେ। ମୋର୍ ହେଲମେଟ୍ ବାକି ଛିଟିଆ, ଟିକେ ଟିକେ ରେତି ହେଲା, ହେତେ ପଡ଼ିଗଲି। ମୁଇଁ କରିବ୍ 20-25 ଫୁଟ୍ କେ ଖାଲି ହେଲମେଟ୍ ଥି ଗଲି। ଏନ୍ତା ପଢ଼ଲି ଯେତେବେଲେ ହେଲମେଟ୍ ଥି ଏନ୍ତା ଗଲି। ସଲିଛେ ଭଲ। ତ ଫିର୍ ବି ହେତ୍କି ପଡ଼ିଗଲି ଜାନଛ କାଁ? ଗୁଟେ ପିଲାର ଚିନ୍ତା କାଣା ହେବାର୍ କଥା କହ ତ? ଜୀବନ। କି ଗୋଡ଼ ହାତ ଖଣ୍ଡିଆ ହେଇଛେ କି କାଣା ହେଇଛେ। ହଁ। ଲେକିନ୍ ପହଲା ଉଠିକରି ମୋର୍ ବାଇକ୍ କେ ମୁଇଁ ଉଠେଇ ଦେଇଛେଁ, ଭିଡିଓ ବି ଦେଖିଥିବ। ବେଲେ ବାଇକ୍ ର ଏତେ ଲଭର। ବାଇକ୍ ବୋଲଛା, ମୋର୍ ବାଇକ୍ କେ ଯେତେବେଲେ ଦେଖିଲି, ଇଟା ମାନେ ପୁରା ଫାଟି ଫାଟି ଯାଇଛେ। ଦିଲ୍ ଭାଙ୍ଗି ଯିବା। କାଁ ହେଲା, କାଁ ହେଲା? ତାରପରେ ମୋର୍ ବାଇକ୍ କେ ଏଟା କରିଛେ। ଯେତେବେଲେ ଏନ୍ତା କଲି ନିକେ, ଇଟା ସବୁ ବ୍ଲଡ୍ ନିଥରୁଛେ, ଥିପୁଛେ ଇନ, ଆର୍ ଇଥିରଟା ଥିପୁଛେ ଇନ, ଆର୍ ଗୁଡ଼ଟା ଥିପୁଛେ, ସବୁ ଭିଜି ଭୁଜା ଯାଉଛେ, କାଣା ରେ ବୋଲଛେ। ଦେଖୁଛେ ଯେ ମୋର୍ ଗୋଡ଼ ହାତ ମୁହଁ ସବୁ କବରା। ହେତେବେଲେ ମୋର୍ ମାଇଣ୍ଡ ରେ ପହଲା ଗାଡ଼ି ଆସଲା ନି, ଗାଡ଼ି କେନ୍ ହେଇଗଲା। ଆଉ ରାଇଡର ଲାଇଫ୍ ନା। ପହଲା ଗାଡ଼ି ଆସଲା। ଗାଡ଼ି। ଆକ୍ଚୁଆଲି ଗାଡ଼ି ସେ ଜାନବା ଭାଇ, କେନ୍ତା ମେହନତ ରେ। ତାଙ୍କର ଡ୍ରିମ୍ ବାଇକ୍ ନା ଏମଟି। ଭାଇ, ଏତ୍କି ମେହନତ ରେ ଘିନିଛନ୍ ଗୁଟେ। ଲଭର ବି ଇଟା ହେ କି ନି? ଏମଟି ଲଭର ବୋଲ, ହଁ। ଏମଟି ଲଭର ଖାଲି ନି। MT lover. ଶୁଣ, ମୋର୍ ଗୁଟେ କଥା କହ, ତୁମ ନେକ୍ସଟ କେନ୍ ବାଇକ୍ ଆନବା ଅଛି ପ୍ଲାନ୍ ଭବିଷ୍ୟତରେ? ନେକ୍ସଟ ଭବିଷ୍ୟତରେ ତ ସ୍ପୋର୍ଟସ ବାଇକ୍ ଆନବ କି ରୟାଲ ଏନଫିଲ୍ଡ? ରୟାଲ ଏନଫିଲ୍ଡ ତ ନି ଆନେ, ମୋର୍ ରୟାଲ ଏନଫିଲ୍ଡ ନି ଆନେ। ବାକି ଯେନ୍ଟା କି କାଣା କି ଟ୍ରାଭେଲିଂ କରବା ଲାଗି ମୁଇଁ ଗୁଟେ ବାଇକ୍ ଆନମି, ଯେନ୍ଟା କି ବହୁତ ଭଲ୍ ହେବା, ତାକି ସାମାନ ପତ୍ର ସବୁ ଯୋଗାଡ଼ କରି ପାରମି, ସବୁ ଜିନିଷ୍ ସେଟିଂ କରି ପାରମି। ଆଉ ବହୁତ ଜଲ୍ଦି ଅପଡେଟ୍ ଟେ ଆଇବା। ତମେ ଖାଲି କେନ୍ ବାଇକ୍ ଆନମି ଯେ ୱେଟିଂ ରେ ଥ, ବାକି ଟିକେ ସପୋର୍ଟ କରବ ମୋର୍ ଚ୍ୟାନେଲ୍ କେ, କାଏଁ କି ମୁଇଁ ବି ଦୁଇ ଚାର୍ ପଇସା ଟିକେ କମାମି ବେଲେ କିନି ଆନି ପାରମି ହୋ, ମକେ ବି ଜୋସ୍ ଲାଗେ। ଇ ବୁଢ଼ାକେ ଦେଖୁଛ କିନି, ଇ ବୁଢ଼ାରେ ତମେ ନି ଚାହବାର୍ କେଁ କହ? ମତେ ଟିକେ ସପୋର୍ଟ କରବ ବେଲେ ଇ ବୁଢ଼ାରେ ଫେର୍ ଗୁଟେ ଗାଡ଼ି ଆଇବା। ଆଇବା, ଆଇବା, ଆଇବା। ତ ସେଥିଲାଗି ଆଇବା, ଆଇବା, ଜରୁର ଆଇବା। କାଣା, ବେଲେ ମାନେ ଇ ଗୁଡ଼ା ଖସ୍ ଦେଖୁଛ ମାନେ ଚାର୍ ଗୁଡ଼ିଆ ଆନବାଟା। ଚାର୍ ଚକିଆ। ଚାର୍ ଗୁଡ଼ିଆ ଗାଡ଼ି, କାଁ ବୋଲୁଛ? ଚାର୍ ଗୁଡ଼ିଆ। ଚାର୍ ଗୁଡ଼ିଆ ତ ନି ଆନୁ, କାଏଁ ଯେ କି ଦେଖ, ମୁଇଁ ସିଧା ଜିନିଷ କହି ଦଉଛେଁ। ରାଇଡର। ମୋର୍ ବୁଆ ମା ଅଫିସିଆଲି ଲୋକ୍ ନି ସେ। ଖେତ୍କେ ଯିବେ ଯେ କାର୍ ନେବେ ଆଉ ଯିବେ କେ? ବାକି ଗୁଟେ ଗାଡ଼ି ଆନବାର୍ ମୋର୍ ବେଲେ ରୋନା ଭାଇ, ରୋନା, ରୋନା। ହଁ, ହେଟା ବି। ରୋନା ଆନବା, ମୋର୍ ବୁଆ ବସେଇ ନି ଜାନି ନି ତ ଆନି ଦେଇଥିନ। ଆର୍ ଯଦି ଦେଖ, ମୋର୍ ତାନ୍ ପିସନ୍ ସିଧା ଜିନିଷ୍ ଭାଇ, କେନ ଆଜକେ ଛୁଟି ଦେଲେ କି ନି, ମାନେ ଖତମ୍। ଟେନସନ୍ ଘରର୍ ଲୋକ୍। ତ ସେଥିର୍ଲାଗି ନି ଆନୁ, ଖାଲି ତମର୍ ସପୋର୍ଟ ରଖୁ। ଇ ଜାଗାରେ ଫେର୍ ଗୁଟେ ବହୁତ ଜଲ୍ଦି ଆବାର୍ ଲାଗି ଯାଉଛି। ଓକେ। ତ ଗାଇସ୍, ଦେଖି ପାରୁଥିବ ଯୋଗେନ୍ଦ୍ରର ଗାଡ଼ି ଖାଲି ମିଲିଗନି ମୁଇଁ, ଯେନ୍ଟା ମୋର୍ ଡ୍ରିମ୍ ଥିଲା। ଆର୍ ଇ ଗାଡ଼ି ଧରିକିନା ଗାଡ଼ି ପୁରା ଭୁର୍ ଭାର୍ ଭୁର୍ ଭାର୍ ଭାଗୁଥିସନ୍ ଟିକେ। ଇ ଗାଡ଼ି କେତେ କେତେ ରାଇଡ୍ ହେଇକରି ଆଲା ନା, ଟିକେ ଦେଖେଇ ଦିଅ। ଗାଡ଼ି ଦିଶছে। ସିକିମ୍ ଯାଇକିନା ଆସଲା ନା ଇ ଗାଡ଼ି, ଫାଇନାଲି ସେ ଗାଡ଼ି ଥି ମୁଇଁ ବସିଛେ, ମୋର୍ ହେଇଗଲା। ଦର୍ଶନ ହେଇଗଲା। ହଁ। ଜୟ ମା ସମଲେଇ। ହେ ତ ଗିମ୍ବଲ, ଗିମ୍ବଲ। ଜୟ ମା ସମଲେଇ। ଗିମ୍ବଲ ଧରି। ତ ଗାଇସ୍, ଦେଖି ପାରୁଥିବ ଆମର ଆଲୋକ ଦା କେନ୍ତା ଗାଡ଼ି ବାହାର କରିନେ, ତାଙ୍କର ଏମଟି ନୂଆ ବାଇକ୍। ନୂଆ ନୂଆ। ଆଉ ଲୋଭ ଲାଗୁଛେ ଖାଲି। ଲୋଭ ଲାଗୁଛେ ଖାଲି। କିଛି ଗୁଟେ ଲାଗିଯିବ ବାଇକ୍ ନେ ବୋଲିକରି। ଆଉ ଇହାଦେ ଥୁକ୍ ଥୁକା ଦେଇକରି ବି ପୁଷୁଛ ତା। ତ ଏବେ ଯିମା ଆମେ ଘରକେ, ଟାଇମ୍ ବି ବହୁତ ହେଇଗଲାନ। ରାସ୍ତା ବନିବନି ଜାনো, ସିଧା ରାସ୍ତା ନାଇଁ। ଏଇଟା ବାହାରିବ, ଏନ୍ତା ପଲାବ। ବିରିଶି ଘର ତ? ଚାଲ ମହାଜନ ଆସ। ଠିକ୍ ଅଛେ ଦା, ଫିର୍ ମିଲମା, ଫିର୍ ମିଲମା ଦା। ମିଲମା ବହୁତ ଜଲଦି। ଜୟ ମା ସମଲେଇ। ଜୟ ମା ସମଲେଇ, ଜୟ ମା। ଜୟ ମା। ଆମର ଦେବୀ ଦେବତା ସମକୁ ଜୁହାର, ଏନ୍ତା ହିଁ ସପୋର୍ଟ ରହିଥାଉ।